ତ ଆପଣମାନେ ଥମ୍ବନେଲ୍ ଦେଖିକି ତ ଜାନି ସାରିଲେନ, ପରିଚୟ ଦେବା କେ ନାଇଁ ପଡ଼େ। ମୁଇଁ ପହଞ୍ଚି ଯାଇଛେ ବରପାଲିର କୃଷ୍ଣା ମେହେର ସମ୍ବଲପୁରୀ ଶାଢ଼ୀ ଗୁଦାମରେ। ଆଉ ଷ୍ଟକ୍ ଆପଣମାନେ ଦେଖୁନ୍, ସମ୍ବଲପୁରୀ ସୂତା ଶାଢ଼ୀ ମାନେ ଦେଖବା କେ ମିଲୁଛେ, ସାନ ବଡ଼ ସବୁ ଭେରାଇଟି ଅଛେ। ଆର୍ ପାଟ ଶାଢ଼ୀ, ଅରିଜିନାଲ ପାଟ, ଫୁଲ ଟିସୁ, ଇଟା ବାପ୍ତା ପାଟ, ମିକ୍ସ ପାଟ, ସବୁ କିଛି ଆଭେଲେବଲ ଅଛେ। ତ ଆସୁନ୍, ଭିଡିଓ ଷ୍ଟାର୍ଟ କରବା ଆଗରୁ ଟିକେ ଭେଟଘାଟ ହେଇଯିମା। ବାପରେ, ଡବଲ ଧଡ଼ି ଖାଲି ଶାଢ଼ୀ ମାନେ। କୃଷ୍ଣା ଭାଇ, ଜୁହାର। ଜୁହାର। କେନ୍ତା ଅଛନ୍? ଭଲ୍। ବୋଇଲେ ଆମର ଦର୍ଶକ ବନ୍ଧୁ ମାନଙ୍କର ଲାଗି ଏଥର କାଣା କଲେକ୍ସନ ଆନିଛନ୍? ଏଥର ସ୍ପେଶାଲ ରାମା ଗ୍ରୀନ ର ବହୁତ ଶାଢ଼ୀ ମାନେ ଆଇଛି। ଆଉ ମିକ୍ସ ପାଟ ଉପରେ, ଫୁଲ ଟିସୁ ଉପରେ, କଟନ ଟିସୁ ଉପରେ ବି କଲେକ୍ସନ ମାନେ ଦେଖା। ତ ସବୁ ତିହାର ତ ପହଞ୍ଚି ଗଲାନ, କେନ୍ ତିହାର କେ ଇଟା ଟାର୍ଗେଟ କରିଛନ୍? ଏଟା ଦଶହରା ଲାଗି ରହବା ସବୁ ଶାଢ଼ୀ ମାନେ। ଦଶହରା ଲାଗି। ତ କେତେରୁ କେତେ ଭିତରେ ପାଇବେ ଆମର ୟୁଟ୍ୟୁବ ଫ୍ୟାମିଲି? ଏଟା ଆଜି ବେଶୀ କରି ବଡ଼ ବଡ଼ ଶାଢ଼ୀ ମାନେ ବେଶୀ ଦେଖା। ହଁ, ବଡ଼ ଶାଢ଼ୀ ତ ବେଶୀ ଚାହିଦା ରହେବା ଆଉ। 6000 ପ୍ଲସ ର। ଠିକ୍। କମ ରେଟ ର ବି ଦେଖେବା। କମ ଦାମରେ ବି ଦେଖବାକେ ମିଲବା ନାଇଁ? ପହେଲା କଲେକ୍ସନ କେନ୍ଟା ଦେଖବାକେ ମିଲବା? ରାମା ଗ୍ରୀନ ଉପରେ ପହେଲା କଲେକ୍ସନ। ରାମା ଗ୍ରୀନ ରେ ପହେଲା କଲେକ୍ସନ। ଦେଖୁନ୍, ବାପରେ, ଇଟା ସିଲ୍କ ହେ ନାଇଁ? ଦେଖୁନ୍, ଚଉଡ଼ା ଧଡ଼ି ରହୁଛେ, ଆଉ ଡିଜାଇନ ଆପଣମାନେ ଦେଖୁନ୍, ପୁରାପୁରି ନୂଆ କଲେକ୍ସନ ହେ। ବହୁତ ବଢ଼ିଆ ଲାଗଲା, ଫାର୍ଷ୍ଟ ଟାଇମ ଗୁଟେ ନୂଆ ଡିଜାଇନ ରେ ରାମା ଗ୍ରୀନ ଉପରେ ଦେଖବାକେ ମିଲଲା। ଆଚ୍ଛା, ଇଟା କେତେ କହୁଛନ୍? ଇଟା 6500 ଆଏବା। 6500। ଦେଖୁନ୍ କଲେକ୍ସନ, ଫାର୍ଷ୍ଟ ଟାଇମ ଇଟା ଗୁଟେ ଦେଖବାକେ ମିଲଲା। ଆର୍ ଗୁଟେ ରାମା ଗ୍ରୀନ ଭେରାଇଟି ଦେଖୁନ୍, ଦଶହରା ସ୍ପେଶାଲ ରାମା ଗ୍ରୀନ ସମ୍ବଲପୁରୀ ଶାଢ଼ୀ। ଇଟା କେତେ କହୁଛନ୍? ଇଟା 7000 ଆଏବା। 7000 ଟଙ୍କା। ବାପରେ, ଏତ୍କି ସାରା କଲେକ୍ସନ। ଦେଖୁନ୍, ଚଉଡ଼ା ଧଡ଼ିରେ ଇଟା ଆସୁଛେ ରାମା ଗ୍ରୀନ ସମ୍ବଲପୁରୀ ଶାଢ଼ୀ। ଇଟା ପଡ଼ିଯିବା ଆମକୁ? ଇଟା 5300 ଆଏବା। 5300 ଟଙ୍କା। ନେକ୍ସଟ ଦେଖୁନ୍, ଆର୍ ଗୁଟେ ଭେରାଇଟି, ଇଟା ଫୁଲ ଧଡ଼ିରେ ଆସୁଛେ ରାମା ଗ୍ରୀନ ସମ୍ବଲପୁରୀ ଶାଢ଼ୀ, 3D design ରେ। ଇଟା 4800। 4800। ଦେଖୁନ୍ କଲେକ୍ସନ, 4800 ରହୁଛେ। ତାର ବାଦେ ଆର୍ ଗୁଟେ ଭେରାଇଟି ଦେଖୁନ୍, ଇଟା ଡବଲ ଧଡ଼ିରେ ଅଛେ ଆଉ ମାଛ ଡିଜାଇନ ରେ ଅଛେ। ଇଟା ପଡ଼ବା? 6000 ଆଏବା। 6000 ଟଙ୍କା। ଦେଖମା ଆର୍ କେନ୍ କିସମ ଶାଢ଼ୀ ବାହାରିବା। ଦେଖୁନ୍, କେତେ ଛୋଟ ଛୋଟ କାମ ହେଇଛେ। ଆଉ ଇ ଶାଢ଼ୀ ଆମକୁ ପଡ଼ବା? ଇଟା 7000 ଆଏବା। 7000 ଟଙ୍କା। ତ ମାଛ ଧଡ଼ି ବି ଅଛି। ଇଟା କେଁ ଧଡ଼ି? ମାଛ ଧଡ଼ି। ଇଟା ଗୋଲ ଧଡ଼ି, ଇଟା ମାଛ ଧଡ଼ି। ଆଚ୍ଛା, ଆଚ୍ଛା, ଦେଖୁନ୍। ଇଟା ମାଛ ଧଡ଼ିରେ ଅଛେ, ଇଟା ଫୁଲ ଧଡ଼ି ଅଛେ। ଆଚ୍ଛା, ଇ ମାଛ ଧଡ଼ି ବାଲା ପଡ଼ବା? ସେମ୍ ରେଟ୍ ଅଛି, 7000 ଅଛି ଦୁଇଟା। 7000 ଟଙ୍କା ଅଛେ। ତ ଭିଡିଓ କେ ଲାଷ୍ଟ ତକ୍ ଦେଖୁନ୍, ଆଜି ଆପଣଙ୍କୁ ମିକ୍ସ ପାଟରୁ ନେଇକରି ଟିସୁ ସବୁ ଦେଖବାକେ ମିଲବା। ଇଟା 6000 ଆଏବା। ଦେଖୁନ୍, ଇ ଶାଢ଼ୀ ଆପଣଙ୍କୁ 6000 ଟଙ୍କାରେ ମିଲିଯିବା। ତାର ବାଦେ ଦେଖୁନ୍, ଫୁଲ ହେଭି କଲେକ୍ସନ, ଧଡ଼ି କାମ ଦେଖୁନ୍ କେନ୍ ହିସାବେ ହେଇଛେ, ଗୁଟେ ନୂଆ ଡିଜାଇନ ହେଇଛେ ଇଟା। ଇଟା 7000 ଆଏବା। 7000 ଟଙ୍କା। ଦେଖି ପାରୁଛନ୍ ତ ଆପଣମାନେ ଜଲଦି ଜଲଦି ଇ ଭିଡିଓ କେ ଲାଇକ୍ କରୁନ୍ ଆଉ ସେୟାର କରୁନ୍। ରାମା ଗ୍ରୀନ ର ବହୁତ ସାରା କଲେକ୍ସନ ଆସିଛେ। ଇଟା ବି 7000 ଆଏବା। ଇଟା 7000 ଟଙ୍କା ଆସବା। ଠିକ୍, ଦେଖୁନ୍ ରାମା ଗ୍ରୀନ କଲେକ୍ସନ ସମ୍ବଲପୁରୀ ଶାଢ଼ୀ। ଇଟା ଥାନ ଶାଢ଼ୀ ହେ, ପେପର ଡିଜାଇନ ରେ ଅଛେ। ଇଟା 3500 ଆଏବା। ମାତ୍ର 3500 ଟଙ୍କା। ତ ଆଜିର ଭିଡିଓରେ ଖାଲି ରାମା ଗ୍ରୀନ ରହେବା କି ଆଉ ବି କିଛି ରହେବା? ନାଇଁ, ବହୁତ କଲେକ୍ସନ ଦେଖା। ଆଚ୍ଛା, ଆଚ୍ଛା। ତ ଭିଡିଓର ଲାଷ୍ଟ ତକ୍ ବନିଥୁନ୍। ଇଟା ଆମକୁ ଲଗାବେ? 6000 ଆଏବା। 6000 ଟଙ୍କା। ଭେରାଇଟି ଆପଣମାନେ ଦେଖୁନ୍, ଯେନ୍ କଲେକ୍ସନ ଆପଣଙ୍କୁ ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗେ ଆପଣମାନେ ସ୍କ୍ରିନଶଟ ନଉନ୍ ଆର୍ ଅର୍ଡର ଦଉନ୍। ଇଟା 6200 ଆଏବା। ଆଚ୍ଛା, 6200। ଆର୍ ଇହାଦେ ଇଟା ଯେନ୍ ଦେଖାଲେ? ଇଟା 7000 ଆଏବା। 7000। ଦେଖୁନ୍, ଇଟା ସୂତାରେ ଧଡ଼ି କାମ ହେଇଛେ, ଆଉ ଇଟା ମାଛ ଆଉ ତାରା ଡିଜାଇନ ରହୁଛେ। ଇଟା ପଡ଼ବା ଆମକୁ? 7000 ଆଏବା। 7000 ଟଙ୍କା। ଆର୍ ଦେଖୁନ୍, ମାନେ ମଲ୍ଟି କଲର କଲେକ୍ସନ ଦେଖୁନ୍। ଇଟା ବି 7000 ଆଏବା। 7000 ଟଙ୍କାରେ ଆସୁଛେ, ଦେଖି ପାରୁଛନ୍? ଆରେ ୱାହ, ମସ୍ତ କଲେକ୍ସନ। ଆପଣଙ୍କୁ ପାଖୁ ଦେଖାମି, ଦେଖୁନ୍, ଆପଣଙ୍କୁ ଛଟା ଧଡ଼ିରେ ମିଲୁଛେ। ଇଟା ବି 7000 ଆଏବା। 7000 ଟଙ୍କାରେ ଆସୁଛେ। କାମ ପୁରା ସଫା ସଫା ହେଇଛେ। ତାର ବାଦେ ଇଟା ଗୁଟେ ଦେଖୁନ୍, ଶାଗୁଆରେ ଲାଲ, ଦେଖୁନ୍। ଇଟା 6000 ଆଏବା। 6000 ଟଙ୍କା। ଦେଖି ପାରଲେ? ଆରେ ୱାହ, ମସ୍ତ କଲେକ୍ସନ ଦେଖୁନ୍। ଆମକସି ଭିତରେ କଲସ ଡିଜାଇନ ହେଇଛେ ଆଉ ପଦମ ଫୁଲ ଡିଜାଇନ ହେଇଛେ। ଇଟା 6500। 6500। ଟିକେ ରହିଯିବେ, କୃଷ୍ଣା ଭାଇ, ଦେଖୁନ୍, ଧଡ଼ି କଲର ଦେଖୁନ୍, ଇଟା ଗୁଟେ ଅଲଗ ଅଛେ, ଇଟା ଗୁଟେ ଅଲଗ ଅଛେ। ଆର୍ କେତେ ଚଉଡ଼ାରେ ଅଛେ କାମ ଦେଖି ପାରୁଛନ୍। ଇଟା କେତେ କହିଲେ କି? 6500। 6500? ଆରେ ୱାହ, କିଛି ନାଇଁ ହେଲେ ବି 1000 ଟଙ୍କା ପାଖାପାଖି ଶସ୍ତା ହିସାବେ ବତେଇଛନ୍। ଆର୍ ଇଟାକୁ କେତେ କହୁଛନ୍? ଇଟା 6000 ହେବା। 6000 ଟଙ୍କା। ଆସୁନ୍, ପୋଜତିଆ ତ ପୁରା ପହଞ୍ଚି ଗଲା। ଆପଣମାନେ ଭାଇ ଜିତିଆ ଲାଗି ଘିନି ପାରବେ, ଆଉ ଦଶରା ଲାଗି ବି ଘିନି ପାରବେ। ଏଟା 8000 ହେବା। 8000 ଟଙ୍କା କଲେକ୍ସନ। ଠିକ୍। ଆରେ ୱାହ, ଦେଖୁନ୍, ବ୍ୟାକ୍ ଟୁ ବ୍ୟାକ୍ ଆପଣମାନକୁ ରାମା ଗ୍ରୀନ ସ୍ପେଶାଲ ସମ୍ବଲପୁରୀ ଶାଢ଼ୀ ଦେଖବାକେ ମିଲୁଛେ। ଏଟା 7000 ହେବା। ଦେଖୁନ୍, 7000 ରେଞ୍ଜ ରହୁଛେ। କାମ ଆପଣମାନେ ସବୁ ଶାଢ଼ୀର ଦେଖି ପାରୁଛନ୍। ତାର ବାଦେ ଆଉ ଗୁଟେ ଲେଟେଷ୍ଟ କଲେକ୍ସନ ଦେଖୁନ୍, ସବୁ ନୂଆ, ଯେନ୍ଟା ଦେଖବେ ନୂଆ ଦେଖବେ। ଦେଖୁନ୍, କାମ କେନ୍ତା ହେଇଛେ। ଏଟା 4800 ହେବା। 4800 ଟଙ୍କା। ଦେଖୁନ୍, ଇତାର ଧଡ଼ି କାମ, ଏଟା ସବୁ ଆନିମାଲ ବଏତ ଡିଜାଇନ ରହୁଛେ। ତାର ବାଦେ ଦେଖୁନ୍, ମିଲନ ସଫ୍ଟରେ ବକ୍ସ ଡିଜାଇନ କଲେକ୍ସନ। ଆର୍ ଇଥି କେନ୍ତା କାମ ହେଇଛେ ଆପଣମାନେ ଦେଖୁନ୍। ଇ କଲରକେ ଦେଖିକିରି ଆପଣମାନେ ପାଟ ସୂତା ନାଇଁ ଭାବବେ, କଟନ ସୂତା, ସୂତା ଧଡ଼ି ଏ। ଦେଖିଲେ ମୁହୁର ବାନ୍ଧ। ଇଟା କାମ ଦେଖୁନ୍ କେତେ ସଫା ହେଇଛେ। ଦେଖମା ଇତାର ଫୁଲ ବଡିର କାମ, ଆଉ ଜାନମା ଇ ଶାଢ଼ୀର ସଠିକ ଦାମ। ଏଟା 5800 ହେବା। 5800 ଟଙ୍କା। ଦେଖିଲେ, ଆର୍ ଇଟା ଦେଖୁନ୍, କମ୍ପ୍ୟୁଟର ଡିଜାଇନ ସମ୍ବଲପୁରୀ ଶାଢ଼ୀ। ଏଟା 4700 ହେବା। 4700 ଟଙ୍କା। ଆରେ ୱାହ, ଫୁଲ ସପ୍ଟା ସମ୍ବଲପୁରୀ ଶାଢ଼ୀ। ଇଥି ବି ଟିକେ କମ୍ପ୍ୟୁଟର ଡିଜାଇନ ପଡ଼ିଛେ। ଏଟା 4500 ହେବା। 4500 ଟଙ୍କା। ଦେଖୁନ୍, ସପ୍ଟା ତଲେ ଉପରେ ଚାର ଧାଡ଼ି ପଡ଼ିଛେ। ଇଟା? ଏଟା 5800। 5000 ଟଙ୍କା। ଦେଖିଲେ, ଆରେ ୱାହ, କଲେକ୍ସନ ଦେଖୁନ୍, ମେହେନ୍ଦୀରେ ଆପଣଙ୍କୁ ମେରୁନ ମିଲୁଛେ। ଇଟା ପଡ଼ବା? ଏଟା 4800 ହେବା। 4800। ଦେଖୁନ୍, ସୂତାରେ ଡବଲ ଧଡ଼ି ୱାର୍କ ମିଲୁଛେ। ତାର ବାଦେ ଦେଖୁନ୍, ଅରେଞ୍ଜରେ, ମେରୁନ ନୁହେଁ, କଫି କଲର। ଇଟା 4800 ହେବା। କେତେ? 4800। 4800 ଟଙ୍କା। କାମ ଦେଖି ପାରୁଛନ୍। ତାର ବାଦେ ଆର୍ ଗୁଟେ ଭେରାଇଟି ଦେଖୁନ୍। ଏଟା 4600 ହେବା। 4600, ଡବଲ ଧଡ଼ି କଲେକ୍ସନ, 4600 ଟଙ୍କା। ଦେଖିଲେ, ଆଉ ଇ ଶାଢ଼ୀ ଆପଣମାନେ ଟିକେ ଭଲସେ ଦେଖିବେ, କାମ କେନ୍ତା ହେଇଛେ। ଦେଖୁନ୍, ୱାର୍କ ଦେଖୁନ୍, କେନ୍ତା ୱାର୍କ ହେଇଛେ। ଏଟା 6000 ହେବା। 6000 ଟଙ୍କା, ଗୁଟେ ନୂଆ କଲେକ୍ସନ ଦେଖେଇଛନ୍। ତାର ବାଦେ ଦେଖୁନ୍, ବହୁତ ସୁନ୍ଦର କଲେକ୍ସନ ଆପଣମାନକୁ ଇ ଶାଢ଼ୀରେ ଝୁଟି ସାଙ୍ଗେ ସପ୍ଟା କାମ ମିଲୁଛେ। ଏଟା 4200 ହେବା। 4200 ରହୁଛେ। ଭାଇ ସାହେବ, ଭେରାଇଟି ମାନେ ଆପଣମାନେ ଦେଖୁନ୍, ଗୁଦାମ ଘରକେ ଆସୁନ୍, ଆପଣମାନେ ଶସ୍ତାନୁ ବି ଶସ୍ତାରେ ପାଇବେ। ଏଟା 3800 ହେବା। 3800 ଟଙ୍କା। ଦେଖମା ଆର୍ ଗୁଟେ ଭେରାଇଟି। ବାପ ରେ ବାପ, ଡବଲ ଧଡ଼ି କଲେକ୍ସନ ଦେଖୁନ୍ କେନ୍ତା ହେଇଛେ। 5000 ହେବା। କେତେ? 5000। 5000 ଟଙ୍କା। ଦେଖୁନ୍, ହେଭି ହେଭି କଲେକ୍ସନ ମାନେ ଗୁଦାମ ଘରୁ ଆପଣମାନକୁ ଇ ସବୁ କଲେକ୍ସନ ଦିଆ ହଉଛେ। ଇଟା? 3600। 3600। ଆପଣମାନେ ଖଣେ ନେଲେ ବି ହୋଲସେଲ ଦାମ ଲାଗବା, ଆଉ ବଲ୍କରେ ନେଲେ ବି ହୋଲସେଲ ଦାମରେ ଲାଗବା। ବେପାର କରବାକେ ଚାହୁଁଛନ୍ ତ ଜଲଦି ଜଲଦି କଣ୍ଟାକ୍ଟ କରୁନ୍। ଏଟା 3800 ହେବା। 3800 ଟଙ୍କା। ତାର ବାଦେ ଦେଖୁନ୍, ଧଡ଼ି ବାନ୍ଧ ମଧ୍ୟେ ମିଲୁଛେ ଲହରୀ ସପ୍ଟା, ଆର୍ ଦିହି ସାରା ରହୁଛେ, ଇଟା ତୁଲସୀ ଚଉରା ରହୁଛେ ନାଇଁ? ଆଚ୍ଛା, ଇଟା କେତେ କହୁଛନ୍? 6200 ହେବା। 6200। ଦେଖୁନ୍, ସୁମତିରେ ଲାଲ ଚଉଡ଼ା ଧଡ଼ି କଲେକ୍ସନ ଦେଖି ପାରୁଛନ୍, କେତେ ଚଉଡ଼ାରେ ଧଡ଼ି ପଡ଼ିଛେ, ଆଉ ବକ୍ସ ଭିତରେ ଇଟା ଶଗଡ଼ ଗାଡ଼ିଟେ ପଡ଼ିଛେ। ଦେଖୁନ୍, ଦିହି ସାରା କାମ କେନ୍ତା ହେଇଛେ। ଦେଖି ପାରଲେ କି ନାଇଁ, ମୁଇଁ ଆପଣମାନଙ୍କୁ ଆର୍ ଥରେ ଭଲସେ ଦେଖାମି। ବାକି ଦେଖୁନ୍, ଏତ୍କି ଚଉଡ଼ାରେ ଶାଢ଼ୀ ଦେଖବାଟା ବହୁତ ମୁସ୍କିଲ ହେ, ମାନେ ଏଟା ରେୟାର କଲେକ୍ସନ ହେ। ଆର୍ ଦେଖୁନ୍, ଦିହି ସାରା କାମ କେନ୍ତା ହେଇଛେ। ଇତାର ଦାମ କ୍ଲିୟର କରବେ? 6500 ହେବା। 6500। ଦେଖୁନ୍, ଅସ୍ପିନି। ଅସ୍ପିନି ଦେଖୁନ୍, ଇଟା ବି ଧଡ଼ି କାମ କେନ୍ତା ହେଇଛେ ଦେଖୁନ୍। ଲାଲ ଧଡ଼ି ଆଏବା ଆଉ ଲାଲ ଆଞ୍ଚଲ ଆଏବା। ଆଚ୍ଛା, ଏଥର ଇଟା କେତେ ପଡ଼ବା? ଏଟା 5800 ଅଛେ। 5800 ଟଙ୍କା। ଏଟାର ମାଛ ଧଡ଼ି ଅଛି। ଆଚ୍ଛା, ଦେଖୁନ୍, ଆପଣମାନେ ଇ ଡିଜାଇନରେ ନେବେ ତ 5800 ପଡ଼ବା, ଆର୍ ଇ ମାଛ ଧଡ଼ି ନେଲେ? ଏଟା 6200 ହେବା। 6200 ଟଙ୍କା ପଡ଼ିଯିବା। ମୁହଁଟା ଦୁହେଁ ସମାନ ରହୁଛି କି ଅଲଗ ରହୁଛି? ସମାନ। ସମାନ ରହୁଛି, ଖାଲି ଧଡ଼ି ଟିକେ ଅଲଗ ରହୁଛି ନାଇଁ? ଧଡ଼ି କାମ ଅଲଗା। ଠିକ୍ ଅଛି, 400 ଟଙ୍କା ଫରକ ରହୁଛି। ଆର୍ ଦେଖୁନ୍, ଇଟା ଗୁଟେ ଛଅ ଧଡ଼ିରେ କଲେକ୍ସନ ଦେଖବାକେ ମିଲୁଛେ, ପୁରା କାମ ଦେଖୁନ୍। ଏଟା 7000 ହେବା। 7000 ଟଙ୍କା। ଦେଖୁନ୍, ଆସିଗଲା ମାଛ ଧଡ଼ିରେ, ଡବଲ ଧଡ଼ିରେ, ବିଚିତ୍ରାପୁରୀ। ଏଟା 5200 ହେବା। 5200। ଆରେ ୱାହ, ଫୁଲ ସପ୍ଟା କଲେକ୍ସନ ଦେଖୁନ୍। ବଢିଆ ଲାଗୁଛେ। 4200 ହେବା। 4200 ଟଙ୍କା। ତାର ଆଉ ଗୋଟେ ମେରୁନ୍ କଲର ବି ଅଛି। ଆଚ୍ଛା, ଦେଖୁନ୍, ଆପଣଙ୍କୁ ଚଏସ୍ ଅପସନ୍ ମିଲୁଛେ, ଆପଣମାନେ ବାଛି ନେବେ, ସମାନ ଦାମ ରହୁଛେ। ଦେଖୁନ୍, ଆର୍ ଗୁଟେ ଚଉଡ଼ା ଧଡ଼ି ରହୁଛେ। ଆର୍ ଏଇଟା ଦେଖୁନ୍। 6500। 6500 ରେଞ୍ଜ ରହୁଛେ। ଦେଖଲେ, ଆରେ ବାହ, ଦେଖୁନ୍ କଲେକ୍ସନ। ଇଟା ସେ ମେହେର ଶାଢ଼ୀ ବୋଲସନ୍ ନାଇଁ? ହଁ। ମେହେର ଶାଢ଼ୀ ଏ। ଆଚ୍ଛା, ଦେଖୁନ୍, ଇଥି କେନ୍ତା କାମ ହେଇଛେ, ମୁଇଁ ଆପଣଙ୍କୁ ଡିଟେଲ ହିସାବେ ଏକ୍ସପ୍ଲେନ କରମି, ଆପଣମାନେ ମନ ଧ୍ୟାନ ଦେଇକିରି ଦେଖବେ। ଦେଖୁନ୍, କେନ୍ତା ଡିଜାଇନ ହେଇଛେ। ତ ପୁରା ବଡିରେ କାମ ଦେଖୁନ୍, ଯେନ୍ତା ବୁନକର ଆଜ୍ଞାଙ୍କର ଲାଇଫଷ୍ଟାଇଲ ଏ, ତାଙ୍କର ଜୀବନ ଯାପନ କେନ୍ତା ଏ, ସେ ହିସାବେ ସେ ସବୁ କିଛି ଇନେ ଦର୍ଶା ହେଇଛେ। ଆପଣମାନେ ଦେଖୁନ୍, ପୁରା ହାତେ ହାତେ ବୁନା ହେଇଛେ। ଆଚ୍ଛା, ଇଟା କେତେ ଲଗାବେ? ଏଟା 8100 ହେବା। ଦେଖୁନ୍, 8100, ଫୁଲ ରେୟାର କଲେକ୍ସନ ଏ। ଆରେ ୱାହ, ଏତଲକ୍ ଇନ୍ତା କଲେକ୍ସନ କାହିଁ ଦେଖବାକେ ନାଇଁ ମିଲଥିଲା। ଯୁଡ଼େ କଲର ଅଛି। ଇ ଡିଜାଇନରେ ଦୁଇଟା କଲର ଅଛି। ହଁ। ଆଚ୍ଛା। ଯୁଡ଼େ କଲର। କେତେ ରହେବା ରେଟ୍? ଏଟା 4400 ରହେବା। 4400 ଟଙ୍କା। ଇଟା ଗୋଟେ ଦେଖୁନ୍, ବିଚିତ୍ରାପୁରୀର, ଗ୍ରୀନ କଲରରେ ଦେଖୁନ୍। ହେଇ 5000? 5200। 5200 ଟଙ୍କା। ଦେଖୁନ୍, ଇଟା ମାଛ ଧଡ଼ି ବାଲା ଏ। ଆର୍ ଇଟା ବି ଦେଖୁନ୍, ହଲଦୀରେ ଆସୁଛେ ବିଚିତ୍ରାପୁରୀ। ଇଟା ପଡ଼ବା? ଏଟା ବି 5200। 5200। ଆରେ ବାପରେ, ତାର ତାର ପରେ ବାହାରୁଛେ ବିଚିତ୍ରାପୁରୀ। ଇଟା ବି ମାଛ ଧଡ଼ିରେ ଅଛେ, ଲାଲ କଲର। ଏଟା ବି ସେମ୍ ରହେବା। 5200। ଠିକ୍। ଦେଖମା, ଆଉ କେନ୍ କିସମର ବାହାରିବା। ଉତ୍କଳ ଲକ୍ଷ୍ମୀ। ଦେଖୁନ୍, ୱାର୍ଲଡ ଫେମସ୍ ୱେଷ୍ଟର୍ଣ୍ଣ ଓଡ଼ିଶା ଟ୍ରେଡିସନାଲ ସମ୍ବଲପୁରୀ ଶାଢ଼ୀ। ଏଟା 5800 ହେବା। 5800। ଦେଖୁନ୍, ବ୍ଲାକ୍ ଧଡ଼ି, ବ୍ଲାକ୍ ଆଞ୍ଚଲ ବାଲା ଏ। ଆର୍ ଇଟା ଦେଖୁନ୍, ସେ ଗୁଚ୍ଛା ଫୁଲ ଡିଜାଇନରେ ଡବଲ ଧଡ଼ି ଶାଢ଼ୀ ଆସୁଛେ, ସୂତାରେ କାମ ହେଇଛେ। ଏଟା 4600 ହେବା। 4600 ଟଙ୍କା। ଠିକ୍। ତ ଦେଖମା, ଆରେ ବାହ, ପିଓର ପଶାପାଲି କଲେକ୍ସନ ଦେଖୁନ୍। ଏଟା 5800 ହେବା। 5800 ଟଙ୍କା। ତ ମୁଇଁ ଯାହା ଏକ୍ସପେକ୍ଟ କରୁଛେଁ, ଆପଣଙ୍କୁ ଆଜିର ଭିଡିଓ ବହୁତ ଭଲ୍ ଲାଗୁଥିବା। ଆପଣମାନେ ଜଲଦି ଜଲଦି ଲାଇକ୍ କରୁନ୍ ଆର୍ ପ୍ୟାରା ସା କମେଣ୍ଟ କରୁନ୍। ଏଟା 6000 ହେବା। ଏଟା 6000? ହଁ। ଠିକ୍। ଦେଖୁନ୍, କଲେକ୍ସନ ଆଣ୍ଡ ଭେରାଇଟି ଦେଖୁନ୍। ୱାଓ, ଇ ଶାଢ଼ୀର ଟେକ୍ସଚର ଆପଣମାନେ ଦେଖୁନ୍ ଭଲ୍ ଭାବେ, କେତେ ସୁନ୍ଦର ଭାବେ ହେଇଛେ। 6000 ହେବା। 6000। ବହୁତ ବଢ଼ିଆ, ବହୁତ ବଢ଼ିଆ। ୱାଓ, ଭେରାଇଟି ଦେଖୁନ୍। ଇ ଶାଢ଼ୀ ପିନ୍ଧିଛନ୍ ତ ଆପଣମାନଙ୍କୁ ପୁରାପୁରି ପାଟ ଶାଢ଼ୀ ପିନ୍ଧଲା ଲେଖେ ଫିଲ୍ ହେବା। ଦେଖୁନ୍, କାମ ସେ ହିସାବେ ହେଇଛେ। ସୂତା ଶାଢ଼ୀ ଏ, ଆପଣଙ୍କୁ ପାଟ ଶାଢ଼ୀର କଲର ଇ ଶାଢ଼ୀରେ ମିଲବା ଆର୍ ପୁରାପୁରି ପାଟ ପିନ୍ଧଲା ଲେଖେ ଲାଗବା। ଏଟା 8400। 8400 ଟଙ୍କା। ଠିକ୍। ଦେଖମା, ଆର୍ ଗୁଟେ ଡିଜାଇନ ଦେଖୁନ୍, ୟେଲୋରେ ରେଡ୍ କଲର କମ୍ବିନେସନରେ ଆସୁଛେ। ଦେଖୁନ୍, ଇଥି କେନ୍ତା ଡିଜାଇନ ହେଇଛେ। ଏଟା 7000 ହେବା। 7000। ଡବଲ ହାତୀ ସାଙ୍ଗେ ଡବଲ ମୟୂରୀ ରହୁଛେ, 7000 ଟଙ୍କା। ଆରେ ୱାହ, ପର୍ପଲରେ କଫି କଲର ଦେଖୁନ୍, ଟିକେ ଲାଇଟ୍ କଲର କଫି ଏ, ମାନେ ଚକୋଲେଟ କଲର ଟାଇପ ଲାଗୁଛେ। ଦେଖୁନ୍, ଟେରାକୋଟା ହରିଣ, ଗଛ ଖୁଟ, ଘର, ଇ ସବୁ କାମ ହେଇଛେ। ଏଟା 7200 ହେବା। 7200। ଫୁଲ ରେୟାର କଲେକ୍ସନଟେ ଦେଖେଇଛନ୍। ୱାଓ, ଦେଖୁନ୍। 7200 ହେବା। 7200। ଦେଖୁନ୍, ସମ୍ବଲପୁରୀ ଶାଢ଼ୀର ବ୍ରାଣ୍ଡ କଲେକ୍ସନ ମାନେ ଦେଖୁନ୍, ସମ୍ବଲପୁରୀ ଶାଢ଼ୀର ବ୍ରାଣ୍ଡ କଲେକ୍ସନ। 6800 ହେବା। 6800। ୱାଓ, କେତେ ସୁନ୍ଦର ସପ୍ଟାରେ ଝୁଟି ପଡ଼ିଛେ, ଦେଖି ପାରୁଛନ୍। ଦେଖୁନ୍, କାମ କେନ୍ତା ହେଇଛେ। ତାର ବାଦେ, ଓ ଭାଇ, ଦେଖୁନ୍, ଝାଲ ଛୁଟି ଯିବା। ଇଟା କେତେ ଲଗାବେ? ଏଟା 7000 ହେବା। 7000 ଟଙ୍କା। ଦେଖୁନ୍, ଏକ ସେ ବଢ଼କର ଏକ କଲେକ୍ସନ ମାନେ ଆସୁଛେ। ଆପଣମାନେ ଭଲ୍ ସେ ଦେଖଲେ ସବୁ ଜାନି ପାରବେ। ଏଟା ବି 7000 ହେବା। 7000 ଟଙ୍କା। ତ ମୋର୍ ରିକ୍ୱେଷ୍ଟ ଏ, କେହେ ବି ଭିଡିଓକେ ଛାଡ଼ିକି ନାଇଁ ଯାଉନ୍ କି ସ୍କିପ୍ ନାଇଁ କରୁନ୍, ନାଇଁ ହେଲେ କିଛି ବି ଜାନି ନାଇଁ ପାରନ୍। ଏଟା 8200 ହେବା। 8200। ଦେଖୁନ୍, ଆର୍ ଗୁଟେ ପୁରା ହେଭି କଲେକ୍ସନଟେ ଦେଖୁନ୍। ଇଟା କାଣା ଇଟା ଗଛ କାଟି ହେଇଛନ୍ କି ନା କାଣା? କାଣା ଏ ଡିଜାଇନ? ଗଛ ଉପରେ କାମ ହେଇଛେ। ଆଚ୍ଛା, ଆଚ୍ଛା। ତ ଇଟା କେତେ କହୁଛନ୍ ଇଟା? ଏଟା 7000 ହେବା। 7000 ଟଙ୍କା। ବୁନେଇ ଆପଣମାନେ ଦେଖୁନ୍ କେତେ ସଫ୍ଟ ଆଣ୍ଡ କ୍ଲିୟର ହେଇଛେ। ତ ଡିଜାଇନ ଦେଖିନେଲେ ଇ ଶାଢ଼ୀର। ଆର୍ ଗୁଟେ ଭେରାଇଟି ଦେଖୁନ୍। 7000 ହେବା। 7000। ହଁ। ଦେଖୁନ୍, କାମ ଦେଖୁନ୍ କେତେ କ୍ଲିୟର ହେଇଛେ। ଆରେ ବାହ, ଏକ ସେ ବଢ଼କର ଏକ ଭେରାଇଟି ଆସୁଛେ। ଦେଖୁନ୍। 7800। 7800 ଟଙ୍କା। ତ ଦଶହରା ବି ପହଞ୍ଚି ଗଲାନ, ଆଉ ବେଶୀ ଦିନ ନାଇନ, 20-22 ଦିନ ଅଛେ। ଆପଣଙ୍କୁ ପାଟ ଭେରାଇଟି ଦେଖା ହେବା। ଟିକେ ଦମ ଧରୁନ୍, ଆପଣଙ୍କୁ ଇ ଭିଡିଓରେ ଦେଖବାକେ ମିଲବା। 7800 ଟଙ୍କା। ଆଉ ଆପଣମାନେ ଯିଏ ବି ଅନିଲ ଭାଇଙ୍କର, କୃଷ୍ଣା ଭାଇଙ୍କର ଘରକେ ଆସୁଛନ୍, ଆସୁନ୍, ବାଟଘାଟ ମାନେ ବତା ହେଇଛେ, ଆଉ ଅନଲାଇନ ଥି ଘିନବା ଲାଗି ହ୍ୱାଟ୍ସଆପ୍ କଣ୍ଟାକ୍ଟ ନମ୍ବର ବି ଦିଆ ହେଇଛେ। ହଁ, 7200। 7200। ଫେର୍ ବି ଯଦି କୃଷ୍ଣା ଆଜ୍ଞାଙ୍କର ଗୁଦାମକେ ଆଇବାକେ ଅସୁବିଧା ହଉଛେ, ତ ତାର ଲାଗି କାଣା କରାବାକେ ପଡବା, କୃଷ୍ଣା ଭାଇ? ଆମକୁ କଲ୍ କରୁନ୍, ଆମେ ଆପଣଙ୍କୁ ଲୋକେସନଟା ବତାମା, ଆମେ ଆପଣଙ୍କୁ ରିସିଭ କରମା। ମାନେ ଫୁଲ ଗାଇଡ କରବେ। ହଁ। ଠିକ୍। ଇତାର ଦାମ ଆମକୁ କ୍ଲିୟର କରିଦେବେ। ଏଟା 6000 ହେବା, ଏଟା ଡବଲ ଧଡ଼ି ମାନେ ହେବା। ଆଚ୍ଛା, 6000ରେ ଡବଲ ଧଡ଼ି କଲେକ୍ସନ ଆପଣମାନେ ଦେଖୁନ୍। ତ ଆପଣମାନେ ବିଲକୁଲ ବି ଟେନସନ ନାଇଁ ନଉନ୍। ଆପଣମାନେ ଆସବାକେ ଚାହୁଁଛନ୍, ଅସୁବିଧା ହଉଛେ, ତ କଲ୍ କରୁନ୍, କୃଷ୍ଣା ଆଜ୍ଞା ଘରେ ଆପଣଙ୍କୁ ଗାଇଡ କରବେ। ଆଉ ଇତାର ଦାମ ବି 6000? ସେମ୍, 6000। ୱାଓ। ତ ଇହାଦେ ଆମେ ଯାହା ବି ଦେଖମା, ଅଲ୍ ଓଭର ଡବଲ ଧଡ଼ି ସବୁ 6000 ପଡବା? ହଁ, ଡବଲ ଧଡ଼ି ସବୁ 6000। ଦେଖୁନ୍, ସବୁ 6000 ରେଞ୍ଜରେ ଡବଲ ଧଡ଼ି କଲେକ୍ସନ ଆସୁଛେ। ଦେଖୁନ୍, ଆଉ ମୋଟାମୋଟି ଘିନବାକେ ଯେନ୍ ମାନେ ଚାହୁଁଛନ୍, ନୂଆ ବିଜନେସ ଷ୍ଟାର୍ଟ କରବାକେ ଚାହୁଁଛନ୍, ତାହାକୁ କାଣା ମେସେଜ ଦେବାକେ ଚାହୁଁଛନ୍? ଯେନ୍ ମାନେ ନୂଆ ବିଜନେସ ଷ୍ଟାର୍ଟ କରବାକେ ଚାହୁଁଛନ୍ କି ବେଶୀ ଘିନବାର କେ ଚାହୁଁଛନ୍, ସେମାନେ ଆମକୁ କଣ୍ଟାକ୍ଟ କରୁନ୍, ଆମେ ଆପଣଙ୍କର ଲାଗି ବେଷ୍ଟ ପ୍ରାଇସ୍, ବେଷ୍ଟ ରେଟ୍ ରଖମା। ଚଲୋ ଠିକ୍। ତ ଦେଖମା ଆର୍ ଗୁଟେ କଲେକ୍ସନ। ଦେଖୁନ୍, ସବୁ ଟାଇଟ୍ ବୁନେଇ କଲେକ୍ସନ, ବିଲକୁଲ ବି ଜାଲି ଜାଲି ଆପଣମାନେ ପାଇ ନାଇଁ ପାରନ୍, ପୁରା କାଗଜ ଲେଖେ ବୁନା ହେଇଛେ। ଦେଖମା, ଇ କଲସି ଡିଜାଇନ କଲେକ୍ସନ ସବୁ 6000। ସବୁ 6000। ସବୁ 6000, ସବୁ 6000 ଟଙ୍କାରେ ଭେରାଇଟି ଦେଖୁନ୍। ଆଉଟ ମାନେ କାଁ ବୋଲସନ୍ ଯେ ଅନଲିମିଟେଡ ଷ୍ଟକ୍ ଅଛେ, ଦେଖି ପାରୁଛନ୍ ଆପଣମାନେ, ଯେତେ ଚାହେବେ ଇନୁ ନେଇ ପାରବେ। ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ ଦେଖି ପାରୁଛନ୍, ମେଜେଣ୍ଟା ଆଉ ରେଡ୍‌ରେ ଅଛେ। କାମ ଦେଖି ପାରଲେ ମୁହୁର, ପୁରା ବଡିର ୱାର୍କ ଦେଖୁନ୍, ସପ୍ଟା ରହୁଛେ ଧଡ଼ି ବାନ୍ଧ ମଧ୍ୟେ। ଆର୍ ଇଟା କେତେ କହୁଛନ୍? ଏଟା 9700। 9700। ୱାଓ। ଆର୍ ଗୁଟେ କଲର ବି ଅଛି। ଆଚ୍ଛା, ଇଟା ବି 9700? ହଁ, ସେମ୍ ରେଟ୍। 9700 ଟଙ୍କା। ଦେଖି ପାରଲେ କଲେକ୍ସନ। ଠିକ୍, 9700 ରେଞ୍ଜ ରହୁଛେ। ତ ଇହାଦେ ଆମେ ଦେଖମା କାଣା? ମିକ୍ସ ପାଟ ଉପରେ କେତେଟା କଲେକ୍ସନ। ମିକ୍ସ ପାଟ ଉପରେ କଲେକ୍ସନ ଦେଖମା। ଦଶହରା ପହଞ୍ଚି ଗଲାନ, ଆଉ ଦଶହରାରେ ସବୁଠାରୁ ହାଇଏଷ୍ଟ ଡିମାଣ୍ଡେଡ କଲେକ୍ସନ ପାଟ ହିଁ ରହିସି। ଦେଖୁନ୍, ବଜେଟ ବାଲା, ସବୁଠାରୁ ଚିପେଷ୍ଟ ପ୍ରାଇସ୍ ବାଲା ସମ୍ବଲପୁରୀ ପାଟ ଶାଢ଼ୀ। ଏଟା ରାମା ଗ୍ରୀନ ଉପରେ ରହବା। ଦୁଇ ପିସ୍ ଆଭେଲେବଲ ଅଛି। ଦେଖବାକେ ଆର୍ ଛୁଇଁବାକେ ତ ପୁରାପୁରି ଅରିଜିନାଲ ଲେଖେ ଫିଲ୍ ହଉଛେ। ରେଞ୍ଜ? ଏଟା 7200 ହେବା। 7200। ଆପଣମାନେ ନାନୀ ବହିନ ଯଦି ମ୍ୟାଚିଂ ହିସାବେ ପିନ୍ଧବାକେ ଚାହେବେ ତ ଯୁଡ଼ି ଅଛେ। ଆର୍ ଇଟା ଦେଖୁନ୍, ବହୁତ ସୁନ୍ଦର କଲେକ୍ସନ ହେ। ଦେଖୁନ୍, ଅଫିସିଆଲ ପର୍ସନାଲିଟି ପର୍ସନକୁ ବହୁତ ବଢ଼ିଆ ଲାଗବା। ଦେଖୁନ୍, ଅଫିସିଆଲ ପର୍ସନାଲିଟି ପର୍ସନକୁ ବହୁତ ବଢ଼ିଆ ଲାଗବା ଇ କଲେକ୍ସନ। ଇଟା କେତେ କହୁଛନ୍? ଏଟା ବି 7200 ହେବା। 7200। ଦେଖୁନ୍, ଅଫିସିଆଲ କଲେକ୍ସନ ମାନେ ଦେଖି ପାରୁଛନ୍। ଆଚ୍ଛା, ଇଟା ଆମକୁ କେତେ କହୁଛନ୍? ଏଟା 8000 ହେବା। 8000, ଖାଲି 8000? ହଁ, 8000। ଦେଖୁନ୍, ଖାଲି 8000 ରେଞ୍ଜ ରହେବା। ଇତାର ପରେ ଦେଖୁନ୍। ଏଟା ଡବଲ କଲର ସାଇନିଂରେ ହେବା। ଏଟା ବି 8000 ହେବା। ଫୁଲ ଗର୍ଜିୟସ କଲେକ୍ସନ ଦେଖୁନ୍, 8000। 8000। ଦେଖୁନ୍, ଫୁଲ ଗର୍ଜିୟସ କଲେକ୍ସନ ଦେଖି ପାରୁଛନ୍। ଆର୍ ଗୁଟେ ଦେଖୁନ୍, ମସ୍ତ ଲାଗୁଛେ, ବ୍ଲୁରେ ଏଇଟା ଗ୍ରୀନ। ଦେଖୁନ୍, କେନ୍ତା କାମ ହେଇଛେ, ସାଇନିଂ ଦେଖି ପାରୁଛନ୍। ଆପଣଙ୍କୁ ବିଲକୁଲ ବି ନାଇଁ ଲାଗେ କି ଆପଣମାନେ ମିକ୍ସ ପାଟ ପିନ୍ଧିଛନ୍, ପୁରା ଅରିଜିନାଲ ପିନ୍ଧଲା ଲେଖେ ଲାଗବା। ଇ ସବୁ 8000 ରେଞ୍ଜରେ ହେବା। ହଁ, 8000 ହେବା ଏଟା। ଦେଖୁନ୍ କଲେକ୍ସନ, ଆରେ ବାହ, ଆରେ ବାହ, ଫୁଲ ପାର୍ଟି ୱେର କଲେକ୍ସନ ଦେଖୁନ୍। ଆପଣମାନେ ସାଇନିଂରୁ ମାନେ ଗେସ୍ କରି ପାରୁଥିବେ, ପୁରାପୁରି ପାର୍ଟି ୱେର କଲେକ୍ସନ ହେ ଏଇଟା। 8000ନୁ ଟିକେ ଅଧିକା ପଡ଼ବା ବୋଧେ? ନାଇଁ, ନାଇଁ, ଏଟା କମ ଆଇବା, ଏଟା 7200 ଆଇବା। ଆରେ ବାହ, ଡାଜଲିଂକେ ଦେଖଲେ ତ ଅଧିକା ପଡ଼ବା ଲେଖେ ଲାଗଲା। 7200। 7200। 7200ରେ ଆସୁଛେ। ଦେନ୍ ଆର୍ ଗୁଟେ କଲେକ୍ସନ ଦେଖୁନ୍। ଏଟା କଟନ ଟିସୁ ଉପରେ। କଟନ ଆଉ ଟିସୁ। ଏଟା ଆପଣଙ୍କୁ ଦରକାର ବେଲେ ଫଟୋ ମାଗୁନ୍। ବେଶୀ କଲେକ୍ସନ କଟନ ଟିସୁର ନାଇଁ, ଦେଖୁନ୍। ମୁଇଁ ଯାହା ଇନଷ୍ଟ୍ରକ୍ସନ ପାଇଛେଁ, ଆପଣଙ୍କର ଏଇଟା ହୋମ ପ୍ରଡକ୍ସନ ହଉଛେ ପରେ ଏଇଟା? ହଁ, ହଁ। ସତେ ଏଇଟା ନିଜର ଘରୁଆ ବୁନା ହଉଛେ ଏଇଟା? ହଁ, ନିଜରଟା ବୁନା। ଚଲୋ, ଠିକ୍ ହେ। ତ ଇ 4300। 4300 ନାଇଁ? ହଁ। ଠିକ୍। ତ ଆପଣମାନଙ୍କୁ ଆଉ କେନ୍ କଲରରେ ଦରକାର, ତ ସେଟା ବି ବୁନିକିରି ଦେଇ ପାରବେ, ଆପଣମାନେ ଡିମାଣ୍ଡ କରି ପାରବେ। ଦେଖୁନ୍, ବାପ୍ତା ପାଟ। ବାପ୍ତା ପାଟ ଆଇବା। ବାପ୍ତା ପାଟ କଲେକ୍ସନ। ଆଚ୍ଛା, ଇ ବାପ୍ତା ପାଟରେ ବ୍ଲାଉଜ ପିସ୍ ରହେସି କି କେନ୍ତା? ବ୍ଲାଉଜ ପିସ୍ ରହେସି। ରହେସି ନାଇଁ? ଠିକ୍। ଏଟା ବି ବାପ୍ତା ପାଟ। ଆର୍ ବାପ୍ତା ପାଟର ରେଞ୍ଜ କେତେ ରହୁଛେ? ଏଟା 5500 ହେବା ଗୋଲ୍ଡେନଟା। ପହେଲାଟା ଗୋଲ୍ଡେନ ବାଲା 5.5। ଏଟା 5000 ହେବା। ଏଟା 5000 ଟଙ୍କା। ଠିକ୍, ଆମେ କ୍ଲିୟର ହେଇଗଲା। ଦେଖୁନ୍, ଆର୍ ଗୁଟେ ବାପ୍ତା ପାଟ ଭେରାଇଟି, 5000 କି 5500? 5.5। 5500 ଟଙ୍କା। ବ୍ଲୁଟା ବି ଅଛି। ବ୍ଲୁଟା ଅଛେ। 5.5? 5.5। 5500 ଟଙ୍କା। ଦେଖୁନ୍, ପାଟ ଶାଢ଼ୀର ଭେରାଇଟି, ଆପଣମାନେ ଯାହା ଖୁଜବେ ସବୁ ପାଇବେ। ଏଟା ବି 5500। ଏଟା ବି ପଡ଼ବା 5500 ଟଙ୍କା। ଏଥର ଆମେ ଦେଖମା, ଆପଣମାନେ ଦେଖଲେ ଜାନି ସାରିଥିବେନ, ଆଉ ମୁଇଁ କାଣା କହେମି, ଇତାର ଚମକ ବି ସବୁ କିଛି କହି ନଉଛେ। ଦେଖୁନ୍, ଆରେ ବାହ, ଡିଜାଇନ ଦେଖୁନ୍। ଆଚ୍ଛା, ଟିକେ ଆମକୁ ଏକ୍ସପ୍ଲେନ କରି ପାରବେ, ଇଟା କେନ୍ ଡିଜାଇନ ଉପରେ ୱାର୍କ ହେଇଛେ? ଏଟା ମହୁଲ ବେଟା ଉପରେ ଅଛି। ଆଚ୍ଛା, ମହୁଲ ବେଟା ଉପରେ ଅଛେ। ହଁ। ଦେଖୁନ୍, ଯେନ୍ଟା କି ମାନେ ପଶ୍ଚିମ ଓଡ଼ିଶାର ବ୍ରାଣ୍ଡ କଲେକ୍ସନ। ଦେଖୁନ୍, ଦେଖୁନ୍, ବ୍ରାଣ୍ଡ କଲେକ୍ସନ ହେ, ଦେଖି ପାରୁଛନ୍। ଆଚ୍ଛା, ତ ଇଟା ଫୁଲ ଟିସୁ ହେ ନା? ଫୁଲ ଟିସୁ, ଫୁଲ। ଆମକୁ କେତେ ଟଙ୍କାରେ ପ୍ରୋଭାଇଡ କରାବେ? ଏଟା 23,500 ହେବା। 23,500। ଦେଖୁନ୍, ଫୁଲ ଟିସୁ କଲେକ୍ସନ ହେ, ଧଡ଼ି, ମୁହଁ, ବଡି ସବୁ ଫୁଲ ଟିସୁ ପଡ଼ବା। ଏଥର ଇଟା ଗୁଟେ ଦେଖୁନ୍, ମୁଇଁ ଯାହା ଗେସ୍ କରୁଛେଁ, ଇଟା ବି ଫୁଲ ଟିସୁ ହେ? ହଁ, ଏଟା ବି ଫୁଲ ଟିସୁ। ଫୁଲ ଟିସୁ ହେ। ଦେଖୁନ୍, ଫୁଲ ଟିସୁରେ ଗୁଟେ ନୂଆ ପ୍ୟାଟର୍ନ ଆପଣମାନେ ଦେଖୁନ୍ କେନ୍ତା ହେଇଛେ। ମୁହଁଟା ବି ଦେଖିଦେମା। ଆର୍ ଫାଇନାଲ ଚିପ୍ ପ୍ରାଇସ୍ ବତଉନ୍। ଏଟା 18,500 ହେବା। 18,500ରେ ଫୁଲ ଟିସୁ? ହଁ। ଆଚ୍ଛା, ଠିକ୍। ଦେଖୁନ୍, ଆର୍ ଗୁଟେ ଫୁଲ ଟିସୁ କଲେକ୍ସନ। ଓ ଭାଇ, ୱାର୍କ ଆପଣମାନେ ଦେଖୁନ୍, ମିଲନ ସପ୍ଟା ରହୁଛେ, ନର୍ତ୍ତକୀ ଡିଜାଇନ ରହୁଛେ। ଆଉ ଦେଖୁନ୍, ମୁଇଁ ଟିକେ ପାଖୁ ଦେଖାଲେ ଆପଣମାନେ ଜାନି ପାରବେ ଆକ୍ଚୁଆଲି ଇଥି ମାନେ ଡିଜାଇନ ଦ୍ୱାରା କାଣା ଦର୍ଶା ହେଇଛେ। ଆଚ୍ଛା, ଆମକୁ ଇଟା ଫାଇନାଲ କେତେ ଲଗାବେ? ଏଟା 21,500 ହେବା। 21,500 ଟଙ୍କା। ତ ଆପଣମାନେ ସବୁ ଓକେଜନରେ ବ୍ୟବହାର କରି ପାରବେ। ଦେଖୁନ୍, ଦଶହରା ଆସଲାନ, ଆପଣମାନେ ଏଛନୁ ଘିନି ନଉନ୍ ଯେ ଶସ୍ତାରେ ପାଇଯିବେ। ଦେଖୁନ୍ ଭେରାଇଟି। ଆର୍ ଇତାର ବଡି ସାଇଡ୍ ଦେଖୁନ୍, wow, look so heart breaking collection ହେ। ଦେଖୁନ୍। 18,500 ହେବା। 18,500। ହଁ। ଦେଖୁନ୍, 18,500 ରେଞ୍ଜ ରହୁଛେ। ଓ ଭାଇ, ଇଟା କାଏଁ କଲର କହମା ଇଟାକେ? ଏଟା ବ୍ଲୁ କଲର। ବ୍ଲୁ କଲର ନାଇଁ? ବ୍ଲୁରେ ସ୍କାଏ ଟିକେ ମିକ୍ସ ଅଛେ। ହଁ। ଦେଖୁନ୍, ଇଟା ଗୁଟେ ବଢ଼ିଆ ଡିଜାଇନ ହେଇଛେ। ଆରେ ଭାଇ, ଦେଖୁନ୍, ପୁରାପୁରି ପୁରା ହାର୍ଟକେ ଟଚ୍ କରି ନଉଛେ କଲେକ୍ସନ। ଦେଖୁନ୍, ଯେନ୍ ହିସାବେ ହେଇଛେ। ତ ମୁଇଁ ଟିକେ ପାଖୁ ଆପଣଙ୍କୁ ଦେଖଉଛେ, ଆପଣମାନେ ଦେଖୁନ୍ କାମ କେନ୍ତା ହେଇଛେ। ଇଟା ଅରିଜିନାଲ ହେ, ହଁ। ମିକ୍ସ ନୁହେଁ। ବିଲକୁଲ ମିକ୍ସ। ବିଲକୁଲ ମିକ୍ସ ନୁହେଁ। ଆଚ୍ଛା, ଇଟା କେତେ ଟଙ୍କାରେ ଆସିଯିବା? ଏଟା 19,500 ହେବା। ଫାଇନାଲ କି ଆଉ କିଛି କମ ବେଶୀ ହେବା? ନାଇଁ। 19,500 ଫାଇନାଲ? ଫାଇନାଲ। ଡନ୍? ଡନ୍। ଦେଖୁନ୍, ଆର୍ ଇଟା ବି ଅରିଜିନାଲ ପାଟ? ଅରିଜିନାଲ ପାଟ ଉପରେ ବି ଏଟା କଲେକ୍ସନ ମାନେ ଅଛି। ଦରକାର ବେଲେ ମିଲିଯିବା। ଦେଖୁନ୍, କଟନ ପାଟ ଉପରେ କେତେଟା କଲେକ୍ସନ ଦେଖେଇଦେବା। ଠିକ୍, ତ ଆମକୁ ଅରିଜିନାଲ ପାଟ ରିକ୍ୱାରମେଣ୍ଟ ହେଲେ ମିଲିଯିବା? ହଁ, ମିଲିଯିବା। ଠିକ୍, ତ ଇଟା ଆମକୁ କଟନ ପାଟ ପ୍ରେଜେଣ୍ଟ କରୁଛନ୍। ଦେଖୁନ୍ କଲେକ୍ସନ ଦେଖୁନ୍, କଟନ ପାଟର ଇଟା ଗୁଟେ ଲେଟେଷ୍ଟ କଲେକ୍ସନଟେ ଆସିଛେ। ଆଉ କାମ ଦେଖୁନ୍, ଆଉ ଆଗର ଅପେକ୍ଷା ଇଟା ଆମକୁ ଶସ୍ତାରେ ମିଲବା କି ମହଙ୍ଗାରେ ମିଲବା? ଏଟା 6000 ହେବା। ଇଟା 6000 ଟଙ୍କାରେ ଆସବା। କାମ ବି ଦେଖୁନ୍, ହାଲକା ଫୁଲକା ନାଇଁ ହେଇ, ପୁରା ହେଭି ହେଇଛେ। ଆର୍ ଦେଖୁନ୍, ଇଟା ତ ପୁରା କାଣା କହେମି, ବିଲକୁଲ ଜଣା ନାଇଁ ପଡ଼ବାର, ପୁରା କଟନ ଲେଖେନ୍ ଲାଗୁଛେ। କଟନ ପାଟ ହେ? କଟନ ପାଟ। ଆଚ୍ଛା, କେତେ ଲଗାବି ଇଟା? ଏଟା ବି 6000 ହେବା। ଦେଖୁନ୍, 6000 ରେଞ୍ଜରେ ଆସୁଛେ ଲେଟେଷ୍ଟ କଲେକ୍ସନ ମାନେ। ଆପଣମାନେ ଦେଖୁନ୍, ଇ ସବୁ ଆପଣମାନେ ପାଇଯିବେ କୃଷ୍ଣା ମେହେର ସମ୍ବଲପୁରୀ ଶାଢ଼ୀ ହୋଲସେଲ ଗୁଦାମରୁ। ସବୁ 6000? ସବୁ 6000 ହେବା। ଏକ ନମ୍ବର କାମ ଦେଖୁନ୍। ଦେଖୁନ୍, ଡବଲ ପିସ୍ ବି ଯାକେ ଦରକାର ହେବା, ମିଲିଯିବା। ଆଚ୍ଛା, ଆଚ୍ଛା, ଦେଖୁନ୍, ଇତାର ଆଗରୁ ଇ କଲେକ୍ସନଟେ ଦେଖେଇଛନ୍, ଆର୍ ଗୁଟେ ଦେଖୁନ୍, ଇଟା ଗୁଟେ ଦେଖୁନ୍, ଡବଲ ଡବଲ ରହୁଛେ ନାଇଁ? ଦେଖୁନ୍, ଡବଲ ଡବଲ ରହୁଛେ। ଯାହାକେ ବି ଅର୍ଡର କରବାର ଅଛି, ଅନଲାଇନ ଅର୍ଡର କରୁନ୍ କିମ୍ବା ଘରକେ ଆସୁନ୍। ଆର୍ ଗୁଟେ କଥାଟେ କହବାକେ ଚାହିଁମି ଯେ ଆପଣ ଯେନ୍ଟା ବି ରେଟ୍ ଦେଖୁଛନ୍ ୟୁଟ୍ୟୁବରେ, ହେ ରେଟ୍ରେ ଶାଢ଼ୀ ଦଉଛୁ। ଆଉ ଘରକେ ଆସିକରି କି ଅନଲାଇନରେ ମୁଲେଇ କରବାର ଚେଷ୍ଟା ନାଇଁ କରୁନ୍। ଆଚ୍ଛା, ତ ଏଇଟା ପୁରା ମାନେ ଲାଷ୍ଟ ଆଉ ଚିପ୍ ପ୍ରାଇସ୍ ନାଇଁ କି? ହଁ, ପୁରା ଲାଷ୍ଟ ଚିପ୍ ପ୍ରାଇସ୍ରେ ଆପଣଙ୍କୁ ଶାଢ଼ୀ ମାନେ ଦିଆ ହଉଛି। ଆଉ ଆଗକେ ବି ଦେଖୁନ୍ ଭିଡିଓ, ନୂଆ ନୂଆ ଭିଡିଓ ଆଉ ବି ଆଇବା। ଚଲୋ ଠିକ୍। ତ ଆମେ ଏଥର ବିଦାୟ ନଉଛୁ ଆପଣଙ୍କ ସହିତ, ଭିଡିଓକେ ସାଙ୍ଗେ ଆମେ ଏଣ୍ଡ କରମା। ଏକ, ଦୁଇ, ତିନ, ଜୁହାର, ନମସ୍କାର, ବାଏ ବାଏ।